ଜୟ ମା ସମଲେଇ। ତ ଗାଇସ୍, ସକାଲୁ ସକାଲୁ ମୁଇଁ ବାହାରି ପଡ଼ଲି, ଆଜି ମୋର୍ ଗୁଟେ ସୁଟିଂ ଅଛି। ତ ଚାଲ ଦେଖମା। ତ ମୋର୍ ବାଇକ୍ ଧରିକି ମୁଇଁ ସିଧା ବାହାରଲି ପେଟ୍ରୋଲ ଟାଙ୍କି, ଆଉ ପେଟ୍ରୋଲ ଟାଙ୍କିକେ ମୁଇଁ ପହଞ୍ଚି ଗଲି ଗାଇସ୍। ତ ଏଛେନ୍ ମୁଇଁ ତେଲ ପକାମି ଟାଙ୍କିରେ, ଆଉ ମୁଇଁ ପେଟ୍ରୋଲ ଟାଙ୍କି ବାଲାକେ କହିଲି କି ତୁମର ମାଲ ଫାଲ ଅଛେ କି तेरा बाप यहाँ छोड़कर गया था कि तेरे ନି ହୋ। ସେ କହେଲା ମୋରଟା ଅଛେ ଯେ ତୁମକୁ ନାଇଁ କୁହା। ତ ମୁଇଁ କହିଲି ଚଲବା, ମତେ ନାଇଁ କହେଲେ ବି। ତ ଏଛେନ୍ ଆମେ ଇନୁ ବାହାରି ପଡ଼ଲୁ ରାସ୍ତାରେ ରାକେଶ ସାଙ୍ଗେ, ଆଉ ରାକେଶ କେନ୍ତା ସ୍ମାଇଲ୍ ଟିକେ ଟିକେ ଦଉଛେ ଦେଖ, ଆଉ ମୁଇଁ ପୁରା ହସି ଦଉଛେ। ତ ଏଛେନ୍କା ଦେଖ ଗାଇସ୍ ଆଗଡ଼ିର୍ ଭିଉ, ଆଉ ଏଟା ଗଣେଶ ମହାପ୍ରଭୁ ନଉଛନ୍। ତ ଏଛେନ୍ ମୋର୍ ମୁହଁ ଟିକେ ଫୁଲକା କରିଦେମି, ତ ମତେ ବହୁତ ଭଲ୍ ଲାଗୁଥିଲା। ତ ଏଛେନ୍ ଆମେ ପଲେଇ ଆଇଲୁ ଲୋକେସନ୍ ଜାଗାକେ, ଆଉ ଇଟା ପୁରା ଜଙ୍ଗଲ ଜଙ୍ଗଲ ଜାଗା ପଡ଼ବା, ଆଉ କେନ୍ ଜାଗା ଯେ ତୁମେ ୟାଦ୍ କରିଦିଅ। ତ ଆମେ ଲୋକେସନ୍କେ ଗଲେ ଯାଇ କହେମୁ ଜାଗାର୍ ନାଁ। ତ ବାକି ଇଟା ପୁରା ଜଙ୍ଗଲ ପଡୁଛେ, ଆଗଡ଼ିର୍ ଭିଉ କେନ୍ତା ଲାଗୁଛେ, ପୁରା ଖତରା ଏ। ଆର୍ ମୋର୍ ମୁହଁ ଦେଖ, ପୁରା ଟେରେ। ତ ଚାଲ ଦେଖମା ଜାଗା। ତ ଆମେ ପଲେଇ ଆଇଲୁ ଲୋକେସନ୍କେ, ଆଉ ଦେଖି ପାରୁଥିବ ଇଟା କ୍ୟାମେରାମ୍ୟାନ ଦାଦା, ଆଉ କ୍ୟାମେରା ତାକର ଫିଟିଂ ଫାଟିଂରେ ସେମାନେ ଲାଗି ଯାଇଛନ୍। ଆଉ ଇଟା ଜିମ୍ବାଲକେ ସିଷ୍ଟମ କରୁଛନ୍, ତାକର ରେଡି ଫେଡି କରୁଛନ୍ ଜିମ୍ବାଲ ଲାଗି। ଆଉ ଜିମ୍ବାଲ ଫିଟିଂ ଅଧା ହେଇଛି, ଏ ଚାଲୁଛେ। ତାପରେ କ୍ୟାମେରାକେ ଫିଟିଂ କରାଂ କରୁଛନ୍, କାଣା କାଣା କରୁଛନ୍ ଯେ ମୁଇଁ ନାଇଁ ଜାନି। ଆଉ ଜିମ୍ବାଲକେ ଟିକେ ଫିଟିଂ ହେଇଗଲା ତ ତାପରେ ମୁଭିଂ କରୁଛନ୍ ଟିକେ, କ୍ୟାମେରା ମୁଡୁଛେ ମୋର୍ ଆଡେ, ଓ ଲାଇନ୍ ମାରୁଛେ କ୍ୟାମେରା ବି। ଆଉ କ୍ୟାମେରା ସେଟିଂ ଫେଟିଂ ଚାଲିଛେ, କାଣା କାଣା ଆଉ ଟିକେ ବାକି ଅଛି। ତ ଚାଲ ଦେଖମା, ଆଉ ଟିକେ ସରିଗଲା। ତ ଆମର୍ କ୍ୟାମେରା ରେଡି ହେଇଗଲା, ଓକେ। ତ ଚାଲ ଏଛେନ୍ ଦେମା ସୁଟ୍। ତ ପହେଲା ମୋର୍ ସୁଟିଂ ଚାଲୁଛେ ଦେଖ, ଆଉ ମୁଇଁ ଯା ପୁରା ସେଡ୍ ଗାନାରେ ଗୁଟେ ସୁଟ୍ କରୁଛେ ପହେଲାଟା, ତ ବଢ଼ିଆ ଲାଗୁଛେ ସୁଟ୍, ଗାଈ ଗାନାରେ କହିଯାନ୍। ବାକି ଏଛେନ୍କା ରାକେଶଟା ସୁଟ୍ ଚାଲଲା, ରାକେଶ କେନ୍ତା କରୁଛେ ଦେଖ। ଆଉ ଏଛେନ୍କା ଆମକୁ ଭୋକ୍ କଲା, ଟିକେ ଖାଇ ଖୁଆ ଦଉଛୁ, କ୍ୟାମେରା ଦାଦା ବି ଖାଉଛନ୍, ଆଉ ମୁଇଁ ବି ଏଛେନ୍କା ଖାଇଦେବି କୁରକୁରି ଟିକେ, ଚୁଡ଼ା କୁରକୁରି ଭଲ୍ ଲାଗୁଛେ ନା, ଖାଇବ। ତ ଆମେ କୁରକୁରି କୁରକୁରା ଖାଇ ଖୁଆ ସାରିଲା ପରେ, ତାପରେ ମୁଇଁ ଟିକେ କ୍ୟାମେରାକେ ଧରିକିରି ଖୁଚୁଡ଼ୁ ଖାଚୁଡ଼ୁ କରୁଛେଁ। ଆଜି କାଁ କାଁ କରୁଛେଁ ମୁଇଁ ବି ନିଜେ ନାଇଁ ଜାନି, କ୍ୟାମେରା ହିଁ ନାଇଁ ଚଲେଇ ଜାନି ମୁଇଁ। ଆଉ ଏଛେନ୍କା ମତେ ଧରେଇ ଦେଇଛନ୍ ଦାଦା କ୍ୟାମେରାଟା। ଆମେ ପାତାଲିର୍ ଉପରେ ଅଛୁଁ, ଆର୍ ପୁରା ଜୋର୍ ଖରା ଦଉଛେ। ଆଉ ଇନର୍ ଭିଉ ଟିକେ ଦେଖିଦିଅ, କେନ୍ତା ବହୁତ ବଢ଼ିଆ ଲାଗୁଛେ। ଏଛେନ୍ ପୁରା ଖରା ଜୋରଦାର ହଉଛେ। ଆଉ ଆମେ ପାତାଲିରେ ଖାନା ଖାଇଗଲୁ, ଏଛେନ୍କା ମହାପ୍ରଭୁଙ୍କର ପ୍ରସାଦ ଆମେ ଖାଇମୁ। ପାତାଲିରେ କହିଥିନୁ, ଅର୍ଡର କରିଥିନୁ ତ ଆମକୁ ଦେଲେ ଭୋଗ। ତ ଏଛେନ୍କା ଭୋଗ ମୁଇଁ ଟିକେ ଖାଇଦେମି, ବହୁତ ବଢ଼ିଆ ଲାଗଲା, ଭୋଗ ବି ଭଲ୍ ଲାଗୁଛେ। ମାମାମ୍ ମାମାମ୍ କରି ଖାଇଦିଅ, ଖଟା ଖଟି ଟିକେ ପିଇଦେମା, ଓ ପୁରା ବହୁତ ବହୁତ ବଢ଼ିଆ ଲାଗୁଛେ। ଆର୍ ସଡନ୍ ପାତାଲିକେ ବର୍ଷା ପଲେଇ ଆଇଲା, ଦେଖ କେନ୍ତା ଯେ କେଜାନି, ପୁରା ଇଟା ବର୍ଷା ପଲେଇ ଆଇଲା। ଆମେ ଭାବଲୁ ଆର୍ ସୁଟ୍ କରି ନାଇଁ ପାରୁନୁ, ଲେକିନ୍ ତ ବର୍ଷା ଛାଡ଼ିଗଲା, ଆମେ ଫେନ୍ ପଲେଇ ଆଇଲୁ ଅଲଗା ଲୋକେସନ୍କେ। ଆଉ ଇନେ ମୋର୍ ସେଡ୍ ଭିଡିଓଟେ ସୁଟ୍ ଚାଲୁଛେ, ଆଉ ମୁଇଁ ଡ୍ରେସ୍ ଫ୍ରେସ୍ ସବୁ ଚେଞ୍ଜ କରିକିରି ଇଟା ମୋର୍ ସେଡ୍ ଭିଡିଓ ସୁଟ୍ ଚାଲୁଛେ। ଆଉ ମୁଇଁ କହୁଛେଁ ପଛାଡୁ ସୁଟ୍ କର। ତ କ୍ୟାମେରାକେ ପୁରା ମୁଭିଂ କରି କରି କରୁଛନ୍ ଆଉ ଜିମ୍ବାଲରେ ପୁରା ସୁଟ୍ କରୁଛନ୍ ଆଉ ବହୁତ ବଢ଼ିଆ ଲାଗୁଛେ, ଦାଦା ବି ବହୁତ ବଢ଼ିଆ ସୁଟ୍ କରୁଛନ୍। ତ ମୁଇଁ ଡାଇରେକ୍ଟ ଫେନ୍ ପଲେଇ ଆଇଲି ଘରକେ। ଫାଇନାଲି ମୁଇଁ ଘରକେ ପଲେଇ ଆଇଲି। ତ ଫେନ୍ ନେକ୍ସଟ ଭିଡିଓରେ ଭେଟ୍ ପଡ଼ମା। ଜୟ ମା ସମଲେଇ।